ଗଲା 3 ତାରିଖ ଦିନ ଜିଏସଟି ପରିଷଦର 56 ନମ୍ବର ବୈଠକ ଥି ବହୁତଟେ ଅତି ଜରୁରୀ ଦରବ ଉପରେ ଜିଏସଟି ଛାଡ଼ କରବାର୍ ଲାଗି ପ୍ରସ୍ତାବ ଦିଆଯାଇଛି। ଆଉ ବହୁତଟେ ଦରବ ଉପରୁ ଜିଏସଟି ଦର କମ୍ କରାଯାଇଛି, ଯେନ୍ଟା କି ଗରିବ ଆଉ ମଧ୍ୟବିତ୍ତ ପରିବାରକର ଫି ଦିନିଆ ଜୀବନକେ ଆର୍ଥିକ ବୋଝ କମ୍ କରବା ବୋଲି ଆଶ କରାଯାଉଛି। ଜିଏସଟି ଦର କମ୍ ହେବାନୁ ବେପାର ବଢ଼ବାର୍ ସହିତେ ଦେଶର ଅର୍ଥନୀତି ଆହୁରି ବରକସ୍ ହେବା ବୋଲି କୁହାଯାଉଛି। ଇ ବାବଦେ ଆଏଜ୍ ଆମର୍ ସାଙ୍ଗେ ଆଲୋଚନା କରବାର୍ ଲାଗି ଯୁଡ଼ି ହେଇଛନ୍ କଳାହାଣ୍ଡି ଜିଲ୍ଲାର ବିଶିଷ୍ଟ ଚାର୍ଟାର୍ଡ ଆକାଉଣ୍ଟାଣ୍ଟ ବସନ୍ତ କୁମାର ଆଜ୍ଞା। ସାର୍, ଆମର୍ କାର୍ଯ୍ୟକ୍ରମକେ ଆପଣଙ୍କୁ ସ୍ୱାଗତ। ଧନ୍ୟବାଦ ମ୍ୟାଡ଼ାମ। ସାର୍, କେନ୍ଦ୍ର ସରକାର ଇ ଯେନ୍ ଜିଏସଟି ସଂସ୍କାର ଲାଗୁ କଲେ, ଇଟାକେ ଆପଣ କେନ୍ତା ହିସାବେ ଦେଖୁଛନ୍? ମ୍ୟାଡ଼ାମ, ଏଟା ଆକ୍ଚୁଆଲି ସାଧାରଣ ଲୋକଙ୍କ ପାଇଁ ଗୋଟେ ଆଶ୍ୱସ୍ତି ଅଛି। କାହିଁକି ନା ସାବୁନରୁ ନେଇକରି ଆପଣଙ୍କର ଶ୍ୟାମ୍ପୁ, ଟୁଥପେଷ୍ଟ, ଅତି ଆବଶ୍ୟକ ସାମଗ୍ରୀ ଗୋଟେ ଯେନ୍ ଅଛେ, ତାର ଟ୍ୟାକ୍ସ କମ୍ ହେଇଛି। ତ ଏଟା ଲୋକମାନଙ୍କ ପାଇଁ ନିହାତି ବହୁତ ଭଲ୍ ସୁଯୋଗ ଅଛି। ନୂଆ ଜିଏସଟି ସଂସ୍କାରକେ କେନ୍ଦ୍ର ସରକାର ଦେଶବାସୀଙ୍କ ଲାଗି ତିହାର ଉପହାର ବୋଲିକରି କହୁଛନ୍। ଇତାର ଅର୍ଥ ଟିକେ ଆମର ଶ୍ରୋତାମାନଙ୍କୁ ଟିକେ ବୁଝାବେ ସାର୍। ମ୍ୟାଡ଼ାମ ଦେଖନ୍ତୁ, ଭାରତରେ 140 କୋଟି ଲୋକ ଅଛନ୍ତି, ଆର୍ ଦେଶରେ ଏନ୍ତା କେନ୍ ଲୋକ ନାଇଁ ନ ଯେନ୍କି ଜିଏସଟିରୁ ଅସ୍ପୃଶ୍ୟ ଅଛି। କାହିଁକି ଗରିବରୁ ଗରିବ ଲୋକମାନଙ୍କ ପାଖରେ ମଧ୍ୟ କିଛି ଛୋଟ ଜିନିଷ କିଣିବା ପାଇଁ ସେମାନେ ଜିଏସଟି ଦ୍ୱାରା ମାନେ ସ୍ପର୍ଶ କରନ୍ତି। ଆର୍ 22 ସେପ୍ଟେମ୍ବରରୁ ଏଇଟା ଲାଗୁ ହେବା। ଆର୍ 22 ସେପ୍ଟେମ୍ବରରୁ ନବରାତ୍ର ଆରମ୍ଭ ହଉଛି। ତ ଏଇଟା ଦୀପାବଳି ଉପହାର ବୋଲି ଯେମିତି ପ୍ରଧାନମନ୍ତ୍ରୀ କହିଥିଲେ, ତିହାର ମାନେ ଆପଣଙ୍କର ନବରାତ୍ରରୁ ଆରମ୍ଭ ହେବା, ସେ ହିସାବରେ ଏଇଟା 22 ତାରିଖରୁ କରିଛନ୍ତି। ଯେନ୍ ଜିନିଷ ମାନଙ୍କର ରେଟ୍ କମ୍ ହଉଛି, ସେଟା ଗରିବ ଆର୍ ମଧ୍ୟବର୍ତ୍ତୀ ଯେନ୍ ଲୋକମାନେ ଅଛନ୍ତି, ତାଙ୍କେ ବହୁତ ଲାଭ ହେବା। ଯେନ୍ 18% ଲାଗୁଥିଲା ଟ୍ୟାକ୍ସ, ସେଟା 5% ହେଇଗଲା। ତ ଲୋକଙ୍କର ପଇସା ବହୁତ ବଚିଯିବା। ତ ସେଟାକେ ତିହାର ବୋଲି ସରକାର କହୁଛନ୍ତି। ଆଜ୍ଞା, ଆଉ ଜିଏସଟି ପ୍ରଭାବ ଖାସ କରି କେନ୍ କେନ୍ କ୍ଷେତ୍ରକେ ଅଧିକା ଭାବେ ପ୍ରଭାବିତ କରବା ବୋଲି ଆପଣ ଭାବୁଛନ୍ ସାର୍? ଭାରତ ଯେନ୍ତା କୃଷି ପ୍ରଧାନ ଦେଶ ଅଛେ ମ୍ୟାଡ଼ାମ, ଆଉ ସରକାର ଯଦି କୃଷିରେ ଉପଯୋଗ ଯେତେ ସାମାନ ହଉଛେ, ଯେନ୍ତା କୃଷି ଯନ୍ତ୍ରପାତି ହଉ କି ଜଳସେଚନ ଉପକରଣ ଯେତେ ଅଛେ, ଆଉ ଆପଣଙ୍କର ଫର୍ଟିଲାଇଜର ଯେତେ ଅଛେ, ସେନେ 12%ରୁ 5% ହେଇଗଲା। ଯେନ୍ତା କି ସେ କୃଷି ଭାଇ ମାନଙ୍କୁ ତାଙ୍କର ପକେଟରେ ପଇସା ବଚବା, 7%ର ତାଙ୍କର ବଚତ ହେବା ଏଠି। ଆଉ ସ୍ୱାସ୍ଥ୍ୟ ସେବାରେ ବି ଆପଣଙ୍କର ଯେତେ ଅକ୍ସିଜେନ ହଉ, ଥର୍ମାମିଟର ହଉ, ଡାୟଗ୍ନୋଷ୍ଟିକ କିଟ୍ ମାନେ ଯେତେ ଅଛେ, ସେନେ ଜିଏସଟି କମ୍ ହେଲା। ତ ସ୍ୱାସ୍ଥ୍ୟରେ ବି ଲୋକଙ୍କର ଲାଭ ହେବା, ତାଙ୍କର କମ୍ ପଇସାରେ କାମ ହେଇଯିବା। ଆଉ ଅଟୋମୋବାଇଲ ସେକ୍ଟରରେ ବି ହେବା, ଯେନ୍ତା କି ଲୋକଙ୍କର ଛୋଟ କାର କି ଦୁଇ ଚକିଆ ଗାଡ଼ି ଯେତେ ବି କିଣିବେ, ସେନେ 28%ରୁ 18% ତାର ଟ୍ୟାକ୍ସ ହେଇଗଲା, ଯଦ୍ୱାରା ଲୋକଙ୍କ ଦୁଇ ଚକିଆରେ 10,000ରୁ ନେଇକରି 20,000 ବଚି ପାରବା। ବଡ଼ ବଡ଼ କାର ମନ୍ତେ ବି ମୋଟାମୋଟି ଲକ୍ଷେରୁ 1.5 ଲକ୍ଷ ଟଙ୍କା ତାର ବଚି ପାରବା ଆରାମସେ। ଆଚ୍ଛା, ଯେନ୍ ଜିଏସଟି ସ୍ଲାବ, ଚାର୍ ଥାକିଆ ଜିଏସଟି ସ୍ଲାବ ଥିଲା, ଏଟାକେ କମେଇ ଦିଆଯାଇଛେ, ଇଟାକେ କେନ୍ ହିସାବେ ଆପଣ ଦେଖୁଛନ୍? ଆଗେ ମ୍ୟାଡ଼ାମ ଜଟିଳତା ବହୁତ ଥିଲା, ଚାର ମୁଖିଆ ସ୍ଲାବ ଥିଲା, କନଫ୍ୟୁଜନ ବି ହଉଥିଲା, କେନ୍ଟା 18% ଯିବା, କେନ୍ଟା 28% ଯିବା। ଏବେ ଦୁଇ ଫାଲିଆ କରିଦେଇଛନ୍। ଦୁଇଟା ସ୍ଲାବ ଯେତେବେଳେ କଲେ, ତ ଦୁଇଟା ରେଟ୍ ରହିବା, 5% ଆଉ 18%। ତ ସେନେ କ୍ଲିୟରିଟି ରହିଗଲା ଯେ ଟ୍ୟାକ୍ସ ଚୋରି ମାନେ ବି ହଉଥିଲା, ସେଟା ବି ନାଇଁ ହୁଏ ଏବେ। ଆଚ୍ଛା, ଚାର୍ ଥାକିଆ କେନ୍ ପ୍ରକାର ଜଟିଳତା ରହୁଥିଲା? ଯେନ୍ତା କି ମ୍ୟାଡ଼ାମ, ଏବେ ଆପଣଙ୍କର କନଷ୍ଟ୍ରକ୍ସନ ସେକ୍ଟରରେ ଦେଖିବେ କି ସିମେଣ୍ଟରେ 28% ଆଉ ସେ ଟିଏମଟି ରଡ୍ରେ 18%। ଲୋକ କନଫ୍ୟୁଜ ହେଇଯାଉଥିଲେ, ଏଇଟା 28 ଅଛି, ଏଇଟା 18 ଅଛି। ଏବେ ସେଟା ଗୋଟେ ସିଷ୍ଟମରେ କରିଦେଇଛେ, କ୍ୟାଟେଗୋରାଇଜ ୱାଇଜ କରିଦେଇଛେ, ଯଦ୍ୱାରା କି ରେଟ୍ ବି କମ୍ ହେବା, ସରଳୀକରଣ ବି ହେବା। ଚାର୍ ଥାକ୍ ନୁ ଦୁଇ ଥାକ୍ କଲା ଭିତରୁ ଲୋକ୍ ସହଜରେ ବୁଝି ପାରବେ ବୋଲି ଆପଣ ଭାବୁଛନ୍? ବିଲକୁଲ, ବିଲକୁଲ। ଆଉ ଜିଏସଟି ସଂସ୍କାରଟା ଆମର ଦେଶର ରାଜସ୍ୱ ଆଦାୟକେ କେନ୍ ରକମେ ପ୍ରଭାବିତ କରବା ବୋଲି ଭାବୁଛନ୍ ଆପଣ ସାର୍? ମୋଟାମୋଟି ଦେଖୁନ୍, ଏଇଟା ଯେହେତୁ ଜିଏସଟିର ରେଟ୍ କମେଇଛନ୍, ନିହାତି ଲସ୍ ତ ହେବା। ମୋଟାମୋଟି 48,000 କୋଟିରୁ 50,000 କୋଟିର ତାଙ୍କର ଆକଳନ ଅଛି, ଏତେ ଆମର କମ୍ ଟିକସ ଆଦାୟ ହେବ। କିନ୍ତୁ ସରକାରର ଗୋଟେ ଏଇଟା ବି ଗଣନା ଅଛି, ଯେତେ ରେଟ୍ କମ୍ ଅଛି, ଚାହିଦା ଲୋକଙ୍କର ବଢବା। ଏମଏସଏମଇ ସେକ୍ଟରରେ ବି ତାଙ୍କର ସେଲ୍ ବଢବା, ଲୋକ ଏକ୍ସପୋର୍ଟ ବି ବହୁତ କରିବେ, କାହିଁକି କମ୍ପିଟିସନ ମାର୍କେଟରେ ମାଲ ବହୁତ ବିକବେ ସେମାନେ। ତ ଜିଏସଟି ଯେମିତି 48,000 କୋଟିରୁ 50,000 କୋଟିର ତାଙ୍କର ଯେ ନୁକସାନ ହେବା, ସେ ଆଗାମୀ ବର୍ଷେ 2 ବର୍ଷରୁ କଭର କରିଦେବେ। ଆଚ୍ଛା, କେନ୍ଦ୍ର ସରକାର ଇ ଯେନ୍ ରାଜସ୍ୱ ହାନି ହେବା ବୋଲିକରି ଯେନ୍ କହୁଥିଲେ, ଏଇ ଜିନିଷକେ କେନ୍ ହିସାବେ ରିକଭର କରବେ, କେନ୍ ହିସାବେ ଭରନା କରବେ ବୋଲି ଆପଣ ଭାବିବେ? ହଁ, ସେଟା ତ ମ୍ୟାଡ଼ାମ, ସେଟା କାଣା କହୁଛେ, ଯେତେ ବି ଏବେ ଯେନ୍ତା କି ଆପଣଙ୍କର ଲୋକଙ୍କ ଯେନ୍ ସେଲ୍ ହଉଛେ, ଟର୍ନଓଭର ଯେନ୍ ଅଛେ, ବିଦେଶରେ ଏକ୍ସପୋର୍ଟ ବହୁତ କରିପାରବେ। ଯେନ୍ ଇଣ୍ଡିଆନ ମ୍ୟାନୁଫ୍ୟାକ୍ଚରର ଯେତେ ବି ଅଛନ୍ ଭାରତ, ସେମାନେ ବାହାରେ ଏକ୍ସପୋର୍ଟ ଖୁବ୍ କରିପାରବେ। ତ ସେ ଯେନ୍ ଜିଏସଟିର ନୁକସାନ ଅଛେ, ଆମର ଭାରତର ଜନତା ମାନକେ କମ୍ ଦାମରେ ସାମାନ ମିଲଲା। ସେ ଫ୍ୟାକ୍ଟ୍ରି ମାନଙ୍କର ପ୍ରଡକ୍ସନ ଯେତେବେଳେ ବଢୁଛେ, ସେମାନେ ବାହାରେ ମାଲ ବିକୁଛନ୍ତି, ସରକାରକେ ତାଙ୍କର ଯେ କ୍ଷତିପୂରଣ ଅଛି ସେଟା ହେଇଯିବା। କାରଣ କାଣା ଅଛି ଦେଖୁନ୍, 2017ରେ ଯେତେବେଳେ ଜିଏସଟି ଆସିଥିଲା ମ୍ୟାଡ଼ାମ, ସେତେବେଳେ ମୋଟାମୋଟି 66 ଲକ୍ଷଟା ଲୋକ ଆପଣଙ୍କର କରଦାତା ଥିଲେ GST ରେ। 2025ରେ ଆସିକରି ସେଟା ମୋଟାମୋଟି 1 କୋଟି 51 ଲକ୍ଷ ହେଇଗଲା। ଆପଣ ଆଉ ସେନ୍ତା ଆପଣଙ୍କର GST collection ବି ବଢିଛେ ସରକାରଙ୍କର। ଏବେ 2024-25ରେ ମୋଟାମୋଟି 22 ଲକ୍ଷ କୋଟି ଟଙ୍କାର କଲେକ୍ସନ ହେଇଛି, ଯେନ୍ଟା କି 17-18ରେ 82 କୋଟି ଟଙ୍କା ଥିଲା। ତ ଦିନକୁ ଦିନ ଚାହିଦା ବଢୁଛେ, ସିମ୍ପ୍ଲିଫାଇଡ ହେଲେ ଲୋକ ଟ୍ୟାକ୍ସ ଦେବାକେ ବି ଚାହୁଁଛନ୍। ତ ମୋଟାମୋଟି ଏଇଟା ନେକ୍ସଟ ଗୋଟେ ବର୍ଷରେ ଯୋଉ ଲସଟା ସେ କଭର କରିଦେବେ ଆରାମସେ, ତାର ଉପରେ ଏକା ଯିବେ ଆମେ। ନୂଆ GST ନୀତି ଲାଗୁ ହେବାନୁ ଆମର୍ ଦେଶର ବେପାର ଆଉ ଶିଳ୍ପ କ୍ଷେତ୍ର ତି କେନ୍ତା ପ୍ରଭାବ ପଡ଼ବା ବୋଲି ଭାବୁଛନ୍ ଆପଣ? ମାନେ ଶିଳ୍ପ କ୍ଷେତ୍ର ଲାଗି କେନ୍ ରକମର ସୁଯୋଗ ଆନବା ବୋଲି ଆପଣ ଭାବୁଛନ୍? ଶିଳ୍ପ କ୍ଷେତ୍ରେ ଯେହେତୁ ଚାହିଦା ବଢବା ମ୍ୟାଡମ ଏବେ, ତ ରିକ୍ୱାରମେଣ୍ଟ ବଢଲେ ଯେନ୍ ପ୍ରଡକ୍ସନ କେପାସିଟି ଏବେ ଅଛେ ଆମରଟା, ସେଟା ଆମକେ ବଢାବାର ପଡବା। ତ ନୂଆ ନୂଆ ଶିଳ୍ପ ଅନୁଷ୍ଠାନ ମାନେ ଏବେ ଗଠନ ହେବା ନିଶ୍ଚୟ, ୟୁନିଟ ମାନେ ନୂଆ ନୂଆଟା ଆର୍ ଗଠନ ହେବା, ଯେହେତୁ ଆପଣଙ୍କର ଖପତ ବହୁତ ବଢିଯିବା ଏବେ। ଖପତ ବଢଲେ ଶିଳ୍ପ ବଢବା, ଶିଳ୍ପ ବଢଲେ ବ୍ୟାପାର ବଢବା। ଲୋକଙ୍କର ଯେନ୍ ପଇସା ଏବେ 12% କି 18% ଯେନ୍ ଦଉଥିଲେ, ସେଟା ଏବେ 5% ଯେନ୍ତା ହେଇଗଲା, ତାଙ୍କ ପାଖେ ପଇସା ବଚିଲା ନା ମ୍ୟାଡାମ? ଆଜ୍ଞା, ଆଜ୍ଞା। ସେଟାକେ ସେମାନେ ଏବେ ଯେନ୍ ଚାହେବା ଗାଡ଼ି ଘିନବାର ଥିଲେ ଗାଡ଼ି ଘିନବା, ଲାଇଫ ଇମ୍ପ୍ରୁଭମେଣ୍ଟ ହେବା ନିଶ୍ଚୟ। ଆହୁରି ଘିନବେ, ଡିମାଣ୍ଡଟା ବଢବା। ବିଲକୁଲ ବଢବା ମ୍ୟାଡାମ। ଲୋକଙ୍କର ପରଚେଜିଂ ପାୱାରଟା ବଢବା। ପରଚେଜିଂ ପାୱାର ବଢିଯିବା ମ୍ୟାଡାମ। ଯେନ୍ ପଇସା ଆଗେ ସେମାନେ 18% ଟ୍ୟାକ୍ସ ଦଉଥିଲେ ମ୍ୟାଡାମ, ଏବେ ସେଟା 5% ହେଇଗଲା। ତ ମୋଟାମୋଟି 13% ଲୋକଙ୍କର ଟ୍ୟାକ୍ସର ପଇସା ବଚିଲା। ଆଜ୍ଞା। ସେ ପଇସା ବଚିଲେ କାଣା କରିବେ ସେମାନେ? ଯାର୍ ଥି ଏବେ ଦୁଇ ଚକିଆ ଗାଡ଼ି ନାଇଁ ନ, ସେ ଚାହେବା, ଏ ଭାଇ, ଗାଡ଼ିର ବି ରେଟ୍ କମ ହେଇଛେ, ଆମର ବି ପଇସା ବଚୁଛେ। ଆଜ୍ଞା। ତ ଲୋକଙ୍କର ଜୀବନ ଶୈଳୀ ବି ବହୁତ ବଢବା, ଆମର ଷ୍ଟାଣ୍ଡାର୍ଡ ଅଫ ଲାଇଫ ବି ବହୁତ ବଢବା। ହଁ, ଇ ସବୁ ଜିନିଷ ଦେଶର ବଜାର ସ୍ଥିତିକେ? ଦେଖୁନ୍, ଶିଳ୍ପ ବଢୁଛେ ତ ମାର୍କେଟରେ ପ୍ରଡକ୍ସନ ହେବା, ଲୋକ କିଣିବେ, କିଣିଲେ ସେ ପଇସା ମାର୍କେଟରେ ଆସବା। ଆଜ୍ଞା। ତ ବ୍ୟବସାୟ ଅଟୋମେଟିକଲି ବଢବା। ଏଇଟା ଗୋଟେ ସାଇକେଲ ଚେନ୍ ଅଛି ମ୍ୟାଡାମ। ଆଜ୍ଞା। ସେ ଗୋଟେ ଗୀତ ଅଛି, ଜାଣିଥିବେ, ହିନ୍ଦୀରେ ଅଛି, "बारिश का पानी नदी में जाता, नदी का समंदर में, ଆଜ୍ଞା। तो समंदर का दोबारा बारिश होके फिर आता है।" ଏଇଟା ଗୋଟେ ସାଇକେଲ ଅଛି ପୁରା। ଆଜ୍ଞା, ଆଜ୍ଞା। ବର୍ଷା ଚକ୍ର ଭଳିଆ ଏଇଟା ଚାହିଦା ସାଙ୍ଗରେ ମାନେ ବ୍ୟବସାୟ ଚକ୍ର ବି ବୁଲି କିନ୍ଦ୍ରି କରି ଦେଶର ଅର୍ଥନୀତିକେ ଗ୍ରୋ କରାବା ବୋଲି ଭାବୁଛନ୍। ନିହାତି ମ୍ୟାଡାମ। ଆଜ୍ଞା, ଗୋଟେ ଜିନିଷ ଯେନ୍ କହେଲେ ଆପଣ, ସାବୁନ ନୁ ମୂଲ କରି କରି ଘରକରନା ସବୁ ଦର ଶସ୍ତା ହେଲା ବେଲେ ଏଟାକେ ସବୁ ଗୋଟେ ଗରିବ ଲୋକର ଲାଗି ଭଲ୍ ପଦକ୍ଷେପ ଏ ବୋଲି ଆପଣ କହିଲେ ଯେନ୍ କଥାଟା। ତ ଗରିବ ଆଉ ମଧ୍ୟବିତ୍ତ ପରିବାର ଲାଗି କେନ୍ ପ୍ରକାର ସୁଫଳ ଆନବା ବୋଲି ଆପଣ ଏଇଟା ଆଉ ଟିକେ ଇଲାବୋରେଟଲି କହିବେ? ଦେଖୁନ୍ ମ୍ୟାଡାମ, ଯେନ୍ ଲୋକର ମାସକେ ଖର୍ଚ୍ଚା ଆଗେ 5000 ହଉଥିଲା, ଆଜ୍ଞା। ସେଥିରେ ସେ 4500ରେ ସେ କାମ ତାରଟା ହେଇଯିବା। ତ ମାସକେ 500 ଟଙ୍କା ଗୋଟେ ଲୋକର ବଚିଗଲା। ଆଜ୍ଞା। ଆମେ ମେନଲି ଏଇଟା ପଇସାକେ ହିଁ ପ୍ରଭାବିତ କରିବା, ପଇସାରୁ ହିଁ ଲାଇଫ ଷ୍ଟାଇଲକେ ପ୍ରଭାବିତ କରୁଛେ ଏଇଟା। ତ ଗରିବ ଆର୍ ମଧ୍ୟବର୍ତ୍ତୀ ଲୋକମାନେ ଯେନ୍ ଥିଲେ, ଯେନ୍ଟା ତାଙ୍କର ଦୈନନ୍ଦିନ ଜୀବନ ଯାପନ ପାଇଁ ଯେତେ ବେଶୀ ଖର୍ଚ୍ଚା ହଉଥିଲା, ସେ ମାରଟା କମ ପଡ଼ିଗଲା ତାଙ୍କେ। ଆଜ୍ଞା। ତ ନିହାତି ତାକେ ସୁଫଳ ଲେଖା କହେମା ଆମେ। ଆଉ ଏ GST ପରିଷଦ ବାବଦେ ଟିକେ ଆମର ଶ୍ରୋତାମାନଙ୍କୁ ବୁଝାବେ ଆଜ୍ଞା। ମାନେ GST ପରିଷଦ କେନ୍ ହିସାବେ କାମ କରସି, ଇତାର ସଦସ୍ୟ ମାନେ କିଏ କିଏ ରହେସନ୍, କେନ୍ ହିସାବେ ନୀତି ନିର୍ଦ୍ଧାରଣ ଥି ସାମିଲ ରହେସି, GST ପରିଷଦର କେନ୍ ଦାୟିତ୍ୱ ରହେସି GST ନିର୍ଦ୍ଧାରଣ କଲା ବେଲକେ, ଇ ବାବଦେ ଟିକେ ବୁଝାବେ। ଆଚ୍ଛା, GST ପରିଷଦ ଗୋଟେ ଗୁରୁତ୍ୱପୂର୍ଣ୍ଣ GST ସମ୍ବନ୍ଧୀୟ ଯେତେ ବି ଆଲୋଚନା ଆର୍ ନିଷ୍ପତ୍ତି ନିଅନ୍ତି ମ୍ୟାଡାମ। ଇ GST ପରିଷଦରେ ମୋଟାମୋଟି 33 ଜଣ ସଦସ୍ୟ ଅଛନ୍ତି ଆଜି ଡେଟ୍ରେ। ଆଜ୍ଞା। ଆଉ ଏଇଟା କେନ୍ଦ୍ର ଅର୍ଥମନ୍ତ୍ରୀ ଏଟାର ଅଧ୍ୟକ୍ଷ ସବୁବେଳେ ରହିବେ। ଆଜ୍ଞା। ଆଉ କେନ୍ଦ୍ରୀୟ ରାଜ୍ୟ ମନ୍ତ୍ରୀ ସେ ତାଙ୍କୁ ହେଲ୍ପ କରନ୍ତି। ଆଉ ଯେତେ ବି ରାଜ୍ୟର ଅର୍ଥମନ୍ତ୍ରୀ ଅଛନ୍ତି ବା ତାଙ୍କର କେହି ପ୍ରତିନିଧି, ସେ ପରିଷଦରେ ମେମ୍ବର ହୁଅନ୍ତି। ଆଜ୍ଞା। ଏଟା ଇ ମେମ୍ବର ମାନେ ତାଙ୍କର ଅଧିକାର ଅଛି ଭୋଟ ଦେବାରଟା, ଆରୁ ଇନେ ମେମ୍ବର ଥିସନ୍। ଆଉ ଇ ଯେନ୍ ପରିଷଦରେ କେନ୍ଦ୍ରୀୟ ପରୋକ୍ଷ ଟ୍ୟାକ୍ସ ସୀମା ଶୁଳ୍କ ବୋର୍ଡ ଯେନ୍ ଅଛି, CBIC, ଆଜ୍ଞା। ତାଙ୍କର ଅଧ୍ୟକ୍ଷ ବି ଇନେ ଆସନ୍ତି, ତାଙ୍କୁ ବି ନିୟନ୍ତ୍ରଣ କରାଯାଏ। ଆଉ ଯେତେ ବି ରାଜସ୍ୱ ସଚିବ, ସେମାନେ ବି ଇ ମିଟିଂରେ ଆସନ୍ତି। ଆଜ୍ଞା। ଏତ୍କି ଲୋକ ଏଖା ମିଟିଂରେ ଥାଉନ୍, କିନ୍ତୁ ଭୋଟ ଦେବାର ଅଧିକାର କେବଳ ରାଜସ୍ୱ ମନ୍ତ୍ରୀ ମାନଙ୍କରଟା ଅଛି। ରାଜ୍ୟର ଅର୍ଥମନ୍ତ୍ରୀ ମାନଙ୍କର। ଅର୍ଥମନ୍ତ୍ରୀ ବା ତାଙ୍କର ପ୍ରତିନିଧି ମାନଙ୍କରଟା। CBIC ଚେୟାରମ୍ୟାନର ବି ତାଙ୍କର ବି ନାଇଁନ ଭୋଟ ଦେବାର ଅଧିକାର କି ସଚିବର ନାଇଁନ। ଆଜ୍ଞା। ନୀତି ନିର୍ଦ୍ଧାରଣ ବେଲକେ ସମସ୍ତେ ପରାମର୍ଶ ଦେଇ ପାରବେ। ହଁ, ଯେତେବେଳେ ନିର୍ଣ୍ଣୟ ନିଆଯାଏସି, ଯେତେ ବି ଲୋକ ସେଠି ଅଛନ୍ତି, ବ୍ୟାପକ ପରାମର୍ଶ ଆଧାରରେ ଅନୁକୂଳତା ଦେଖିକରି ତାକୁ କାର୍ଯ୍ୟାନ୍ୱିତ କରାଯାଏ। ଆର୍ 3/4, ଚାର ଭାଗ ତିନ୍ ଭାଗ ଲୋକ ଯଦି ଯେତେରେ ଅନୁମୋଦନ ଦେବେ, ତେବେ କେ ସେଟା ପାସ୍ ହେବା। ବୋଇଲେ 33 ଲୋକର 3/4 ଲୋକ ତାକେ ୟେସ୍ କହିବେ ବୋଇଲେ ସେଟା ନିର୍ଣ୍ଣୟ ନିଆଯାଏସି। ଆର୍ ଏଇ ନିର୍ଣ୍ଣୟ ଗୁଟେ ଦିନେ ନି ନିଆଯାଏ। ଆକ୍ଚୁଆଲି ବର୍ଷକେ ଚାରଟା ବୈଠକ ଏମତି ନିହାତି କରବାର ଦରକାର ଅଛି। ଆର୍ ଏ ପର୍ଯ୍ୟନ୍ତ 56ଟା ବୈଠକ ହେଇଛେ। ଆଜ୍ଞା। ଆର୍ ଶେଷ ବୈଠକ ଆପଣଙ୍କର 3 ସେପ୍ଟେମ୍ବର ହେଇଥିଲା, ଯେନ୍ଟା ନୂଆଦିଲ୍ଲୀରେ ହେଇଥିଲା ଏଟା। ତ ସେନେ ଯେତେ ବି ଏକ ତ ରେଟ୍ କମ୍ କରବାର ଥିବା ସେଟା ଦେଖବେ, କିଛି ସରଳୀକରଣ କରବାର ଅଛି, ଯୋଉ ଜଟିଳତା ଅଛି ତାର ବିରୁଦ୍ଧରେ ଡିସ୍କସ୍ ହେସି ଆର୍ ତାକେ କରାଯାଉଛି। ଆର୍ ବିଭିନ୍ନ ମିଟିଂ ମନ୍ତି ସେ ଜିନିଷ ମାନେ ହଉଛେ, ସେଟା ଦିଶୁଛେ ଆମକୁ ପୁରା। ଆଜ୍ଞା, ଆଉ ଗୁଟେ ପ୍ରଶ୍ନ ଏନେ ପଚରାବାର୍ କେ ଚାହେମି ଯେ ବର୍ତ୍ତମାନ ବିଶ୍ୱ ଅର୍ଥନୀତିର ଅବସ୍ଥା ଟିକେ ଠିକ୍ ନାଇଁ ନ କହିଲେ ଚଲେ। ହଁ। ସବୁଆଡେ ଟିକେ ମାନ୍ଦାବସ୍ଥା ହିସାବେ ଚାଲିଛେ। କେନ୍ ଆଡେ ଯୁଦ୍ଧ ଚାଲିଛେ, କେନ୍ ଆଡେ କେନ୍ ପ୍ରକାର ପରିସ୍ଥିତି ଚାଲିଛେ। ଇ ସବୁ ଭିତରେ ତାପରେ ଟାରିଫ କଟକଣା ଗୁଟେ ଅଲଗା ପ୍ରକାରର ସ୍ଥିତି ଅଛେ। ଇ ସବୁ ଭିତରେ ଆମର GST ଦର ଆଉ ଇଟା କେନ୍ ପ୍ରକାରେ ଆମର ଅର୍ଥନୀତି ଲାଗି ସହାୟକ ହେବା ବୋଲି ଆପଣ ଭାବୁଛନ୍? ଇଟା ଆମର ପାଇଁ ରାମବାଣ ଅଛେ। କେନ୍ ରକମେ ଆଜ୍ଞା? ଏଟା ଗୁଟେ ତୀରରେ ସବୁ ଆପଣଙ୍କୁ ଯେତେ କହିଲେ ମାନ୍ଦା ଅର୍ଥନୀତି ଆଉ ଟ୍ୟାରିଫ ସବକେ ଆଟାକ୍ ହେଇଗଲା ଏଟା। ଆଜ୍ଞା। ମାନ୍ଦା ଅର୍ଥନୀତି ବୋଲେ ରେଟ୍ କମ୍ ହେଇଗଲା ଯେତେବେଳେ ଆମରଟା। ଆଜ୍ଞା। ବାହାରେ ଦେଶକେ ଯେତେବେଳେ ଆମେ ଏକ୍ସପୋର୍ଟ କରୁଛୁ, ଅନ୍ୟ ଦେଶର ଆମର କମ୍ପିଟିସନରେ ଆମର ରେଟ୍ ଏବେ ବହୁତ କମ୍ ହେଇଯିବ, ମୋଟାମୋଟି 10% କି 8% କମ୍ ହଉଛି। ଆଜ୍ଞା। ତ ମାନ୍ଦାରେ ସେ ଆମକେ ଅବସର ଗୋଟେ ମିଳିଗଲା ଆମକେ ଏଟା। ତ ଚାହେ ଆମର ଜିନିଷ ମାନେ ବାହାର ଦେଶରେ ଏବେ ବିକ୍ରି ବହୁତ ହେବା, ଆର୍ ଆମର ଦେଶର ଚାହିଦା ବଢବା। ଆଜ୍ଞା। ଯେନ୍ ଟ୍ୟାରିଫ ପାଇଁ ଯେନ୍ କହୁଥିଲେ, ସେ ଟ୍ୟାରିଫରେ ଆମର ଯେନ୍ ସେଲ୍ ମାନେ ସେନେ ହଉଥିଲା, ଆମେ ସେନେ ନେଇ କରି ଅନ୍ୟ ଦେଶ ମାନକେ ଏବେ ବିକି ପାରମା। ଆଜ୍ଞା। ତ ସେଟା ତ ଆମ ପାଇଁ ସୁଯୋଗ ହେଲା। ହଁ, ଦେଖନ୍ତୁ, କେନ୍ ଜିନିଷ ବି ଟିକେ ହେଲେ କଷ୍ଟ ଅଛେ, ଆଜ୍ଞା। କେତେ ସୁଧାର କର୍ମା, ରିଫର୍ମ କର୍ମା କି କରେକ୍ସନ କର୍ମା, କଷ୍ଟ ହେବା, କିନ୍ତୁ ଦୁଃଖ ନାଇଁ। ଆଜ୍ଞା। ତ ଟିକେ ଦେର ପାଇଁ କଷ୍ଟ ପାଇଁ କରି ଆର୍ ସବୁଦିନ ପାଇଁ ଦୁଃଖକେ ଯଦି ଦୂରେଇ କରି ପାରୁଥିଲେ, that is good. ଆର୍ ମୁଁ ଭାବୁଛି ଇ ଯୋଉ GST reform, ଏଇଟା ଆମ ପାଇଁ ଗୋଟେ ବହୁତ ଭଲ ଅବସର ପ୍ରଦାନ କରିବ, ମତେ ଲାଗୁଛି। ଆଜ୍ଞା, ଆଉ ଗୁଟେ ଜିନିଷ ଏନୁ ଜାନବାର୍ କେ ଚାହେମି ଯେ କେନ୍ଦ୍ର ସରକାର ସବୁବେଲେ ଗାଁ ଇଲାକାର ଲୋକଙ୍କର ବିକାଶ ଲାଗି ଚିନ୍ତା କରସନ୍, ମାନେ ଗ୍ରାମୀଣ ଇଲାକା ଲୋକଙ୍କର ଆର୍ଥିକ ଅଭିବୃଦ୍ଧି ଦିଗେ ଚିନ୍ତା କରସନ୍, ଗ୍ରାମୀଣ ଶିଳ୍ପକେ ଧ୍ୟାନ ଦେସନ୍। ତ ଇ GST ସଂସ୍କାର ଥି ଗାଁ ଇଲାକାର ଲୁକେ କେନ୍ ହିସାବେ ଲାଭ ପାଏବେ, ଅର୍ଥାତ୍ ଇନର୍ ଗ୍ରାମୀଣ ଶିଳ୍ପର ବିକାଶ କେନ୍ତି କରି ହେଇପାରବା ବୋଲି ଭାବୁଛନ୍? ଯେମିତି କି ଏବର ଦୃଷ୍ଟିରେ ଏଗ୍ରିକଲଚରାଲରେ ଜିନିଷ ମନ୍ତି ରେଟ୍ ମାନେ ଯେନ୍ତା କମ୍ ହେଇଗଲା, ଆଜ୍ଞା। ତ ଲାଗୁଛେ ଲୋକ ମାନେ ଏବେ ଭିଲେଜ କନସର୍ନ ବୋଲି ଲୋକ ମାନେ ହେଇଗଲେ ନା, ଏବେ ଲୋକ ମାନେ ଚାହୁଁଛନ୍ କି ଗାଁ ଇଲାକାରେ ଯାଇକରି ସେଠି ଫ୍ୟାକ୍ଟ୍ରି ମାନେ ବସାବାରଟା ଚାହୁଁଛନ୍ତି। ଆଉ ଏଇ ଜିନିଷ ମାନେ ଯେତେବେଳେ ହେଇଯାଉଛେ, ତ ନିହାତି ଗାଁରେ ଯେନ୍ ପ୍ୟାକ୍ସ ଅଛେ ଆପଣଙ୍କର, ପ୍ରାଇମେରୀ ଏଗ୍ରିକଲଚର କୋଅପରେଟିଭ ସୋସାଇଟି, ସେଥିରେ କେନ୍ଦ୍ର ସରକାର ସେ ସୋସାଇଟି ମାଧ୍ୟମରେ, ଆଜ୍ଞା। ସେଠି କୃଷକ ମାନେ ଏକା ମେମ୍ବର ଥାନ୍ତି, ଆଜ୍ଞା। ତ ତାଙ୍କର କେନ୍ତା ବେନିଫିଟ ହେବା ଭାବିକରି ସେ କୋଅପରେଟିଭ ସୋସାଇଟିକେ ବି ସେମାନେ କମ୍ପ୍ୟୁଟରାଇଜ ବାଇ IT sector ସବୁ ଯୋଡୁଛନ୍ତି। ଆଜ୍ଞା। ଆଉ ତାର ମାଧ୍ୟମରେ ଏକା ଗାଁ ଲୋକମାନଙ୍କୁ ସୂଚନା ଦେବାଟା ଆଉ କେନ୍ତା କରି ତାର ବେନିଫିଟ ମିଳିବା ସେଟା ବତଉଛନ୍ତି। ଆଜ୍ଞା। ହଁ, ଟିକେ ଟାଇମ ଲାଗବା ଏଠି କିନ୍ତୁ ଗାଁରେ, କିନ୍ତୁ ଧୀରେ ଧୀରେ ହେଇଯିବା ଏନ୍ତା ଲାଗୁଛେ। ଆଚ୍ଛା, ସମବାୟ କ୍ଷେତ୍ରକେ ବରକସ୍ କରବାର୍ ଲାଗି ଇ GST ସଂସ୍କାର ଥି କାଣା କାଣା ସବୁ ବ୍ୟବସ୍ଥା କରିଛନ୍ ସରକାର? ହଁ, ଯେ ଆପଣଙ୍କ କୋଅପରେଟିଭ ସୋସାଇଟି କହିଲେ ସେ ସମବାୟ ଏକା ହେଇଗଲା ନା ମ୍ୟାଡାମ? ଆଜ୍ଞା, ହଁ, ସେ କୋଅପରେଟିଭ ସୋସାଇଟିଟା ତାକେ ବରକସ୍ କରବାର୍ ଲାଗି କାଣା କାଣା ସବୁ ଷ୍ଟେପ୍ ନେଇଛନ୍ ଇ GST ଥି? ଇ ଷ୍ଟେପ୍ ତ GST ପୂର୍ବରୁ ଏକା ହୋମ ମିନିଷ୍ଟ୍ରି ନେଇଯାଇଥିଲା ମ୍ୟାଡାମ। ଆଜ୍ଞା। ସେଠି ସେମାନେ ଏବେ ଟାର୍ଗେଟ କରୁଛନ୍ତି ଯେତେ ବି ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟର ଯେତେ ବେନିଫିଟ ଅଛେ ବା ଯେତେ ବି କାର୍ଯ୍ୟକ୍ରମ ଅଛେ ସବୁ ପ୍ୟାକ୍ସର ଥ୍ରୋରେ ହଉ ବୋଲି। ଯେହେତୁ ଗୋଟେ ଗୋଟେ ପ୍ୟାକ୍ସରେ ଗୋଟେ ଗୋଟେ ଗାଁରେ 2500ରୁ 3000ଟା କୃଷକ ମାନେ ମେମ୍ବର ଥାନ୍ତି, ଆଉ ସେମାନେ ପ୍ୟାକ୍ସ ସଙ୍ଗେ ଏକା ସମ୍ପର୍କ ଥାଏ। ତ ପ୍ୟାକ୍ସରେ ଯେମିତି ଏବେ ମଝିରେ କହୁଥିଲେ କି ଯେତେ ବି ଟ୍ରାନ୍ସପୋର୍ଟେସନ ଅଛି, ଆଜ୍ଞା। ଆପଣଙ୍କର ଟ୍ୟାକ୍ସି ସର୍ଭିସ ବି ପ୍ୟାକ୍ସ ମାଧ୍ୟମରେ ଚାଲବା ବୋଲି। ତ ଟ୍ୟାକ୍ସି ସର୍ଭିସ ପ୍ୟାକ୍ସ ମାଧ୍ୟମରେ ଚାଲଲେ ଗାଁ ଲୋକମାନେ ଏକା ଡ୍ରାଇଭରି କରିବେ, ଗାଁ ଲୋକମାନଙ୍କୁ ଏକା ଶସ୍ତାରେ ଗାଡ଼ି ଭଡ଼ା ମିଲି ପାରବା। ଆଜ୍ଞା। ଏଇଟା ଆମକେ ଲାଗୁଛେ। ଆର୍ କମ୍ୟୁନିକେସନ ଆର୍ ରାସ୍ତା ଯଦି ଯେନ୍ଟା ସୁଦୃଢ଼ ହେବା, ତାହେଲେ ବିକାଶ ଆସବାକେ ଟାଇମ ନାଇଁ ଲାଗେ କେତେବେଳେ ବି। ଆଜ୍ଞା, ହଁ। ଦୂରଦୃଷ୍ଟି ଅଛେ ବୋଲି ଆମକେ ଲାଗୁଛେ ଏନ୍ତା। ଆଜ୍ଞା। ଗାଁ ନୁ ବିକାଶ ଧାରା ମୂଲ ହେଲେ ସିଧା ପଲ୍ଲୀ ନୁ ଦିଲ୍ଲୀ ଯାକ ବିକାଶ ହେବା ବୋଲି। ବିଲକୁଲ madam. Madam, V for village, V for ବିକାଶ। ଆଜ୍ଞା। ଆମର କାର୍ଯ୍ୟକ୍ରମ ଥି ଆଏବା ପିଢ଼ିର GST ସଂସ୍କାରକେ ନେଇକରି ଆମର ଶ୍ରୋତାମାନକୁ ଏତ୍କି ସବୁ ବିଷୟରେ ବୁଝେଇଥିବାନୁ ଆକାଶବାଣୀ ସମ୍ବଲପୁର ତରଫୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ସାର୍। ଧନ୍ୟବାଦ ମ୍ୟାଡାମ।